ମୋର୍ ସୁନା, ମୋର୍ ରାନୀ ରେ, ମୋର୍ କଥା ମାନବା ଏନ୍ତା ଲାଗୁଛେ ବୋ। କହ ଗୋ ବା, କହ। ସଜନୀ ଗୋ। ଗୋ, ଗୋ। ମତେ ଆଣିଦେ ଗୋ ପରୁତୁଲି। ହଁ। ମତେ ଆଣିଦେ ଗୋ ପରୁତୁଲି ଗୋ। ମାଇଲା ରେ ମା। ମୋର୍ ଧନ ମାଲି ଗୋ, ମୋର୍ ଧନ ମାଲି। ମାରିଦେଲା ରେ ମା। ଦେଖିଆ ରେ, କାର ମୁହାଁ ଥୋତୋ ଦେଖିଆ। କାଁ ହେଲା, କାଁ ହେଲା ବସି। ଆ ଦେଖିଆ, ଆ ଦେଖ, ଆ ଦେଖ। ଦେଖ, ତୋର ବୁଆ ଥୁତନା ଆଡ଼େ ଦେଖୁଥିସି, କେନ୍ ଆଡ଼େ ଦେଖ। ଏ ଦେଖ, ଇଆଡ଼େ ଦେଖ, ହ୍ୟାଣ୍ଡେଲ କେ ଧରଛେଁ। ଏ ଦେଖ, ଇଟା ସେ ବାବୁ। ମା ଗୋ ବାବୁ। ତୁଇ କାଣା ଡାବସୁ? ମୋର୍ ପାଖକେ ଆଇବୁ ନାଇଁ? ମୁଇଁ ତିହାର ବାହାର କରୁଛେଁ, ଆଶା ବି ସଚଲେ ନାଇଁ ପଚରେଇ ଦେଖ। ଯେ ମାମୁଁ, ହରସାନନ୍ଦ କୁମର ବଏଲା ବନେ କଲା, ଆର୍ କେନ୍ତା ସେ ଦାନ୍ ମୁଡ଼ି ଚାବି ଦିଛେ, ଡୁକ୍, ଡୁକ୍, ଡୁକ୍ ଦେଖୁଛେ। ଏ ମା କୁଚକେ, ଇ କୁଚରେ କାଣା ଅଛେ ଯେ? ସେଫ୍ଟି ପିନ୍ ବଲବୁ। ଯେ ମାମୁଁ ଗୋ, ହଇ କି ବାପ ଧନକଳା କନ୍ୟା। ହଇ କି ଦୂତୀ ସଜନୀ। ନା ଗୋ, ତୁମେ ମତେ ଡାକ ଦେଲା? ହଁ ସଜନୀ, ମୁଇଁ ତମକେ ଡାକୁଥିଲି ଗୋ। ନା ଗୋ, ଏତେ ରାତିରେ? ହଁ ସଜନୀ। ହେନ୍ତା ହେଲେ ତୁମର ଜାଣା ବି କାମ ଅଛେ, ମତେ ଖୁଲି ଖୁଲା କରି କହତିନ। ଆଚ୍ଛା। ମାଇଲା ରେ କାନ୍ ଦେଖିଛୁ ମଲମଲ। ତୁଇ କେନ୍ତାଟା ଗୁଟେ ଗୋ? ଇ ସାମାନ ପତର ଖୁଲବେନି। ଇତା ନା ମାଡ଼ଖିଆ ଧନ୍ଦା ପୁରିକିରି ଅଛେ ଗୋ କକା। ଆତ୍ମା ଭିତରେ ଯେନ୍ ଜିନିଷ ଭାବିଛୁ, ସେଟା ଖୁଲିକିରି କଲା କେ ସାମାନ ପତର ଖୁଲୁଛେ। ଯେ ମାମୁଁ ଗୋ, ଇ କାଁ ହେଲା ଯେ ଡାକଲେ ମତେ? ଇ କାଁ ହେଲା ଯେ ଡାକଲେ ମତେ? ଇ କାଁ ହେଲା ଯେ ଡାକଲେ ମତେ? କାନୁ ଶ୍ରୀଧର, ମଲମଲେଇ ନାଇଁ ଯିବୁ ଗୋ। ମୁଇଁ ପିଲା ନା ଦୁଃଖର ସୁଖର ହଉଛେ ଦେଖୁଛୁ ପରେ ଗୋ। ଏ ବା, ଆ, ଆ, ଇଆଡ଼େ ଆ। ଇ କାଁ ହେଲା ଯେ ଡାକଲା ମତେ କାନୁ ଶ୍ରୀଧର ଭ୍ରମର, ଇ କହିଦେ ରେ। ଦେଖ ତ ମୁହଁ କାନ ଡୁଆଡ଼େ ହେଇଯାଇଛି। କାଁ କରମି ସଜନୀ? ମତେ ତ ହେନ୍ତା ହେଇଯାଇଛେ, କାଣା ହେଇଛେ ଯେ ମୁଇଁ ବି ଜାନି ନାଇଁ ପାରୁଛେଁ। ଜାନି ନାଇଁ ପାରୁଛେ। ଯେତେବେଲେ ଦେଖଲେ ହେନ୍ତା ଡୁକ୍ ଡୁକ୍ ଦେଖୁଛେଁ। ଦେଖୁଛୁ ନ ଖାଲି। କାଁ କରମି ସଜନୀ? ଖାନା ପିନା କରୁଛ ତ? କରୁଛେଁ, ଖାଇଲେ ବି ଖାଇନି ଆର୍ ନାଇଁ ଖାଇଲେ ବି ଖାଇନି। ହେନ୍ତା କାଏଁ? ଇ କାଁ ହେଲା ଯେ ଡାକଲା ମତେ କାନୁ ଶ୍ରୀଧର ଭ୍ରମର, କହିଦେ ରେ। ଇ କାଁ ହେଲା ଯେ ଡାକଲେ ମତେ କାନୁ ଶ୍ରୀଧର ଭ୍ରମର, କହିଦେ ରେ। ଏ କାଣା ଦେଖୁଛୁ ମଟ ମଟ, କହିଦେ ଗୋ ଝଟ ଝଟ। କାଣା ଦେଖୁଛୁ ମଟ ମଟ, କହିଦେ ଗୋ ଝଟ ଝଟ। କାଣା ଉନା ହେଲା ତୋର ନାଗର ଭ୍ରମର, କହିଦେ ରେ। ଇ କାଁ ହେଲା ଯେ ଡାକଲା ମତେ କାନୁ ଶ୍ରୀଧର ଭ୍ରମର, କହିଦେ ରେ। ମାମୁଁ ଗୋ, ଆଗ ଘରେ ତାର ମାତା ପିତା ଗୋ, କହିଲେ କାକଟୁ କଥା, କହିଲେ କାକଟୁ କଥା। ନାଇଁ ଗୋ। ଘର ଛାଡ଼ି ଆସି ବାବୁ ଗୋ, ଡାକୁଛ ଆସ ଦୁତିକା, ଡାକୁଛ ଆସ ଦୁତିକା। କାଣା କୁନା ହେଲା କହ ନନ୍ଦର ବଏଲା, କାଣା ଉନା ହେଲା କହ ନନ୍ଦର ବଏଲା, ମୁଟା ଯାଇଛେ ସୁଖୀ ତୋର ନାଗର ଭ୍ରମର, କହିଦେ ରେ। କାଁ ହେଲା ଯେ ଡାକଲେ ମତେ, ହି କାଁ ହେଲା ଯେ ଡାକଲେ ମତେ, କାହ୍ନୁ ଶ୍ରୀଧର ଭ୍ରମର, କହିଦେ ରେ। ପିଲାକେ ଦେଖିଲେ ମତେ ବଢ଼ିଆ ଗଲା ଗୁଲଗୁଲା ଲାଗ୍ସି ଗୋ ମାମୁଁ। କାଁ ହେଲା ବୋଲି ମୋର୍ ମନଟା ଘୁରି ଘାଣ୍ଟି ହେଇଯାଉଛି। ଆଗୋ ଗପ ପୁରା କେନ ବଲା ଗୋ, କଲ କଲ କଥା ନେଲା, କଲ କଲ କଥା ନେଲା। ଠିକ୍ ବୁଝି ପାରୁଛ ଗୋ। ଏ ତୁମେ ରଜା ଘରର୍ ପିଲା ଗୋ, କହ କାଣା ଉନା ହେଲା, କହ କାଣା ଉନା ହେଲା। ହଜିଥିଲେ ଖୁଜିଦେମି ବନମାଲି। ସତେ କେଁ? ବିଶ୍ୱାସ କର। ଯେତେ ମୋର୍ ଉନା ହେଇଛେ, ଆଜି ମତେ ମିଳିଯିବା କେ ବୋଲି ଲାଗୁଛେ। ସତେ ମିଲୁଛେ? ହଁ, ସେ। ଏ ବା, ଆ, ଆ, ପାପୁଟେ ହେବୁ ଆ। ଦେଖ ତ, ମଲମଲେଇ ଯାସି। ଏଡ଼କି ଟିକେ ବୋଲଛୁ, ତାକେ ମା'ଗୋ କେତେ ଦିଛି ଦେଖ ତ। କହ କାଣା ଉଲା, କାଣା ଉନା ହେଲା, କହ ନନ୍ଦର ବଲା, କାଣା ଉନା ହେଲା, କହ ନନ୍ଦର ବଲା, ଉଗ୍ରସେନ ଜଡ଼େ କର ନାଗର ଭ୍ରମର କହିଦେ ରେ। କାଁ ହେଲା ଯେ ଡାକଲେ ମତେ, କାଁ ହେଲା ଯେ ଡାକଲେ ମତେ, କାହ୍ନୁ ଶ୍ରୀଧର ଭ୍ରମର କହିଦେ ରେ। ଆଗୋ ଦୁତିକା ବଇ ଯେ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବଇଲେ ଜାଣୁ ନାଇଁ କି, ରଙ୍ଗା ଦରବେଶ ଜଇ ପାଇକି ଗୋ ଗୋପାଲୁଣି ତୁଲେ ମୁଇଁ। ଆଗୋ କରିବଇଁ ରାସ ଆଜି ଯେ ଅବଶ୍ୟ ଦୁତିକା ଗୋ ଦୁତିକା। ମୋର୍ ତ ଗୋପୀମାନେ ହେଲେ ନାଇଁ ଗୋ ଦୁତିକା। ସୟନୀ। ହଇ କି କଳା କେନେ ବାପ ଧନ। ହଇ କି ଦୁତି ସୟନୀ। ହଁ। ଆଜି ମୁଇଁ ପୁରା ବେସାହାରା ହେଇଯାଇଛେଁ ଗୋ। ଏ ମା, କାଁ ହେଲା ଯେ ଗୋ ବାବୁ? ତମର ବିନା ଆର୍ କିଏ ଅଛେ ମୋର୍, କିହେ ନାଇଁ। ଏ ମା, ମୋର୍ ବିନା ଆର୍ କିଏ ନାଇଁ? ଆଜି ତମେ ମତେ ନାଇଁ ବଚାଲ, ହଁ, ନାଇଁ ରକ୍ଷା କଲ ବୋଲେ ଆମେ ମରିଗଲୁ। ଶୁନିଆ ଗେ ମରନ ହରିଆ, ମୁଇଁ ପରେ ପିଲାକେ ବଚାଲା ଯାଇ ବଚମି। ବୋଇଲେ ଖାତେ ନ ମୁଇଁ ଉଷ କଷା ଗା, ମତେ ଖାଇ ଦେ ଗିଲି ଦେ, ବଞ୍ଚି ଯିମି। ନାଇଁ ଗୋ, ହେନ୍ତା ନାଇଁ ସେ। କେନ୍ତା ସେ? ଆମର କଥା ଗୁଟେ ମାନବାକେ ପଡ଼ବା ତମକେ। ଓହୋ, ହେ କଥା କହୁଛ? ହଁ, ସୟନୀ। ମୁଇଁ କେନ୍ କଥା ନାଇଁ ମାନି ଗୋ ମା। ଇ ମାମୁ, ମାମୁ, ମାମୁ। ହଏ ଗୋ ମା। ତୁଇ ପଚାରି ଦେଲେ ମା ମିତାନ ଦିଛୁ। କେନ୍ କଥା ତୁମର ନାଇଁ ମାନି ମୁଇଁ କହ। ହଁ, ସୟନୀ। କହ। ସେଇ ଆଶା ନେଇକରି ତ ମୁଇଁ ତମକେ ଡାକିଛେ ମୋର୍ ଧନ। କାଣା? ମୋର୍ ସୁନା, ମୋର୍ ରାନୀ ରେ, ମୋର୍ କଥା ମାନବା ଏନ୍ତା ଲାଗୁଛେ ବୋ। କହ ଗୋ ବା, କହ। ସୟନୀ ଗୋ। ଗୋ, ଗୋ। ମତେ ଆଣିଦେ ଗୋ ପରୁ ତୁଲି। ହଁ। ମାରିଦେ। ମତେ ଆଣିଦେ ଗୋ ପରୁ ତୁଲି ଗୋ। ମାଇଲା ରେ ମା। ମୋର୍ ଧନ ମାଲି ଗୋ, ମୋର୍ ଧନ ମାଲି। ମାରିଦେଲା ରେ ମା। ଆମର୍ ସେ ପୂଜାରୀ ଆଜ୍ଞା ଆସିଛନ୍। ଆମର୍ ସେ ଗୁରୁ ଆଜ୍ଞାର ପାଦ ତଲେ ମୁଇଁ ଗୁଟେ ନମସ୍କାର କରୁଛେଁ। ଆଉ ତାଙ୍କର ଆଶୀର୍ବାଦ ଆମର କଳାକାର ମାନଙ୍କର ଉପରେ ଥାଉ ବୋଲେ ଦେଖବା। ହରି ବୋଲ। ଚାହିଁ ଗଲେ ବି ସର୍ବ ଶୁଭରେ ଯାଉ ବୋଲେ ଦେଖବା। ହରି ବୋଲ। ସପରିବାରକୁ ଆମର ଦକ୍ଷିଣକାଳୀ ଗ୍ରାମ ଉଲଗିଟେ ହଉଛେ ଆଜ୍ଞା। ତାଙ୍କର ସହପରିବାର ଚାହିଁ ଗଲେ ବି ସର୍ବ ଶୁଭରେ ଯାଉ ବୋଲେ ଦେଖବା। ହରି ବୋଲ। ଆଗେ ବାବୁ। ଉଆ, ଉଆ। କାଣା ତୁଲିଆ? କେନ୍ତା ଲାଗୁଛେ ଜାନିଛ ସୟନୀ? କେନ୍ତା ଲାଗୁଛେ ବା? ଯଦି ଆଜି ତମେ ମନା କଲ, କାଁ କାଣା ଦେମି ନ ଖାଇବାର, କାଁ କରମି? ମାଗୋ। ଜୀବନ ମୋର୍ ଆର୍ କିଏ ଅଛେ ସଂସାରେ? କିଏ ନାଇଁ। ହଁ, ତମେ ତ ଜାନିଛ, ଯେନ୍ ଦିନୁ ମୋର୍ ମା ବୁଆ ମତେ ଛାଡ଼ିଦେଲେ, ହଁ, ସେ ଦିନୁ ତମର କଥା ନେ ରହୁଛେ ମୁଇଁ। ସତ୍ କଥା। ସବୁବେଲେ ତମର ଆସରାରେ ମୁଇଁ ଚଲୁଛେ। ସତ୍ କଥା ଗୋ। ସୟନୀ ଗୋ, ମତେ ଆଣିଦେ ଗୋ ପରୁ ତୁଲି, ସେତ ସଜ ଫୁଟା ଭବର ମଲି। ମତେ ଆଣିଦେ ଗୋ ପରୁ ତୁଲି ଗୋ। ଏ ମା ଗୋ। ମୋର୍ ଧନ ମାଲି ଗୋ, ମୋର୍ ଧନ ମାଲି। ଭାଲି। ଏ ମା, ଏ କାନ୍ଦୁଛେ କି ହସୁଛେ? କେନ୍ତା ଲାଗୁଛେ ଜାନିଛ? ଏ ବା। ତାକେ ମରି ଯିମି ଭାଲି ଭାଲି ଗୋ, ମୋର୍ ଧନ ମାଲି ଗୋ, ମୋର୍ ଧନ ମାଲି। ସୋନି ଗୋ, ଆର୍ କେନ୍ତା କରିଛନ୍ ମତେ ଜାନିଛ? କେନ୍ତା ଗୋ ବା? ଆଗ ଘରେ କେ ମୋର୍ ମନ ଟାଣି ନେଲା ଗରି ଗୋ, ଚନ୍ଦ୍ର ସୂର୍ଯ୍ୟ ତୟ ପରି। ମତେ ଆର୍ ରଖି ଦେଇଛନ୍ ଥାବେ ରେ ଧନ। ମାରିଦେଲା ରେ। ମୋ ଜୀବନ ଆର୍ ତଲେ ଉପରେ ଝୁଲୁଛେ। ଏ ବା, ସଂସାର କେ ଦେ। କେତେବେଲେ ଛାଡ଼ି ଯିବା ଯେ ମୁଇଁ ଆର୍ ସୋର୍ ନି ପାଏ। ମା, ଉପରେ ନେ କି ତଲେ ନି, ତଲେ ନେ କି ଉପରେ ନି, ମଝି ମଝି ରହିଛ। ଝୁଲି ଯାଉଛେ ମୋ ଧନ। ସୋନି ଗୋ, ଆରେ ଘରେ କେ ମୋର୍ ମନ ଟାଣି ନେଲା ଗରି ଗୋ, ଚନ୍ଦ୍ର ସୂର୍ଯ୍ୟ ତୟ ପରି। ତାକେ ମନୁ ନେଇ ପାରୁଛେ, ତାକେ ମନୁ ନେଇ ପାରୁଛେ। ଏ ମା ଗୋ, ମାରିଦେଲା ଗୋ ମା, ଏନ୍ତା ହସନ୍ କାଁ ଗୋ? କାଁ କରମି ଆର୍, କିଏ ମୋର୍ ସାହାରା? ଆମର ଗୋପପୁର ଆର୍ କିଏ ଅଛେ କହ? ଇ ଅଛେ, ମୁଇଁ ଅଛେ, ଧଙ୍ଗରା ପିଲା ଆର୍ ଗୁଟେ ନେଇ, ଯେନ୍ କେନ୍ ସାମାନଟେ ଅନେଇ କରବୁ, ତାକେ ଅନେଇ କରବୁ। ଇ ମରି ହଜି ଗଲେ ଆମେ ଆର୍ କାରେ ମୁଗୋ ନନା, ତୁଇ କହ, ମତେ କହିଲେ କହେଲା ବୋଲବୁ ପଛେ। ଆରୁ ଆଜ୍ ନେଇ ବଚନ, ଏନ୍ତା ଲାଗୁଛେ ସହେଲି। ଜୀବନ କେ ବଞ୍ଚେଇଥା। କେନ୍ତା କେନ୍ତା ଲାଗୁଛେ। ହଏ ଗୋ ବା। ତାକେ ମରି ଯିମି ଭାଲି ଭାଲି, ସତା ସଜା ଫୁଟା ଭାବର ମାଲି ଗୋ। ମୋର୍ ଧନ ମାଲି ଗୋ, ମୋର୍ ଧନ ଇ ବାଟେ। ହଁ? ଇ କାର କାନୁ ଏନ୍ତା କଥାବାର୍ତ୍ତା ଶିଖୁଛେ ବୋଲଛେ? ଇତାକେ ମୁଇଁ କହେସି, ପାଞ୍ଚ ଲୋକନେ ସାଙ୍ଗ ନି ହେବୁ ବୋଲେ। ଇତା ଲାଗି। ଏ କୁଟମି କାଲ ମୁହାଁକେ। ମା ଗୋ, ଇ ପିଲା ଘରେ ପଛେ ବଇଥିତା, ମୁଇଁ ଖୁଆତି ପିଆତି ଆର୍ ହେନ୍ତା ନାଇଁ କରତା ବୋଲେ। ଆଗୋ। ପିଟବୁ ବୋଲେ ବନେ। ହେନ୍ତା ବୋଲଛ। ହଏ ଗୋ ବା। ତାକେ ମରି ଯିମି ଭାଲି ଭାଲି, ସେଟା ସଜା ଫୁଟା ଭାବର ମଲି ଗେ। ଓ ମା, ମୁଇଁ କାଇଁ ଯାଏସି ରେ ମା। ଦେଖୁଛ ଗୋ। ମୋର୍ ଧନ ମାଲି ଗୋ, ମୋର୍ ଧନ ମାଲି। ଏ ବା, କାନ୍ଦୁଛୁ? ସୟନୀ। ତୁଇ କନ୍ଦା ବୁବା ନି କର, ତୋତେ କାନ୍ଦରୁଟା ରେ, କାନ୍ଦରୁଟା ବୋଲବେ। ନା ରେ ନନୀ। କାଁ କରମି ସୟନୀ? ଆଁ? ଆର୍ ସହି ବି ନାଇଁ ପାରବାର୍ ନ। ହଁ, ଆର୍ କେନ୍ତା ଲାଗୁଛେ? କେନ୍ତା ହେଇଛେ ଜାନିଛ? କେନ୍ତା ଗୋ ବା? ମୋର୍ ମାଟେ ଆସିଛନ୍। ହଁ। ମୋର୍ ବହେନଟେ ଆସିଛନ୍, କିଛି ପାଟିରେ, କୃଷ୍ଣ ପାଟିରେ କିଛି ମୁଦ୍ରା ଅର୍ପଣ କରିଛନ୍। ଭଗବାନ ତାଙ୍କର ଚଲା ପଥରେ ପୁଷ୍ପ ବୃଷ୍ଟି କରୁ, ବଡ଼ ଆନନ୍ଦେ କେବ। बोलो भाई प्रेम से, बोलो भाई प्रेम से। ସୟନୀ ଗୋ, ଆଗ ଦେଖଲା ଘଡ଼ି ମୁଇଁ ବୁଝି ନାଇଁ ପାରୁଛେ ତାର୍ ଗୁଣ ଚଲନ ଦେଖି। କିଛି ନାଇଁ ଜାନି ବୋଲବୁ ଦେଖୁଛୁ, ସବୁ ଜାନିଛେ। ଲାଠି କରି ମାରି ଦେଲା ଆଖି। କେନ୍ତା କଲା? ଏନ୍ତା କଲା, ଆର୍ ଏନ୍ତା କଲା, ଏନ୍ତା କଲା, ଆର୍ ଏନ୍ତା କଲା। ହେଟା ତ କହୁଛେ। କେନ୍ତା କରି ମାରଲା? ଆଗୋ, ହେନ୍ତା କରିଥିଲେ ସହି ଥିତି। ହଁ, କେନ୍ତା କଲା ସେ? ଯେନ୍ତା କରି ମାରିଦେଲା ଯେ ମୋର୍ କଲଜା ଟୁକ ଛିଡ଼ି ପଡଲା ଯେ। ଆଗୋ ବା, ଏନ୍ତା କଲା। ଏ ମା ଗୋ, ଏନ୍ତା କଲା ପରେ। ହଏ ଗୋ, ତୁଇ ମା ପରେ ଭେବାଟା କାଁ ବୋଲଛେ? ତୁଇ ବି ଏନ୍ତା ଏନ୍ତା କରିଦେଇଥିତୁ। ନାଇଁ ତ କରି ପାରନି ଗୋ, ମୁଇଁ ପୁରା। ଆର୍ ଆସିକରି ପାଞ୍ଚ ଲୁକେ କାନ୍ଦଲା ବୁବଲେ କାଁ ଭନା ହେବା? ମା ପର ଭେବାର ପୁଅ ବସି ଗୋ, ହେତି ଲାଗି ମୁଇଁ। ମୁଇଁ ତ ତଲକେ ଦେଖି ବସନି ଗୋ, ମୋର୍ କଲଜା ଟପ୍ କରି ଛିଲା କେ ଟପ୍ କରି ବେନି ଆର୍ ଫେର୍ ଗା ତାର ଲଗେଇ ହଉଛେ। ଦେଖୁଛୁ, ଏ ବା ସଂସାର କେ ଦେଖ, ସଂସାର କେ ଦେଖ, ଆର୍ କାହାକେ ନାଇଁ ଦେଖ ନା ଗୋ। ଆଗୋ ଘଡ଼େକେ ମୋର୍ ମନ ଟାଣି ନେଲା ଗୋରି ଗୋ, ଚନ୍ଦ୍ର ସୂର୍ଯ୍ୟ ତେୟ ପରି। ତାକେ ମାନୁ ନାଇଁ ପାରୁଛେ ଭୁଲି ମୋର୍ ଧନ ରେ। ଇଏ ମାଇଟା, ଇଏ ମା ଗା ମାମୁ, ମୁଇଁ କାହାକେ ଲାଗି ଏନ୍ତା ହଉଛେ ରେ ପିଲାକେ ବୋଲୁଛେ। ଆ ଦେ ଆମର୍ ବାବୁର୍ ଧନ ବଇଛନ୍ ଗୋ, ବଇଛନ୍। ଇଟା ଆମର୍ ବାବୁର୍ ଧନ। ହଏ, ଇଟା ସେ ମାଇ, ଇଟା କାଁ ଗୋ ସେ ଧନ? ମାଇ ନୁହେଁ ଗୋ ଧନ। ମା। ନାଇଁ ପାରଲି, ନାଇଁ ଚିହ୍ନି ପାରନି, ଏନ୍ତା ଲାଗୁଛେ। ଏନ୍ତା ବୋଲୁଛ? ହାଁ? ତାକେ ମନୁ ନାଇଁ ପାରୁଛେ ଭୁଲି, ସେ ତ ସଜ ଫୁଟା ଭାବର ମଲି ଗୋ। ମୋର୍ ଧନ ମାଲି ଗୋ, ମୋର୍ ଓ ମା। ଏ ବା, ତତେ ଝାଁ କରୁଛେ। ମୁଡ୍ କିନ୍ଦ୍ରି ଯାଉ, ମାଗୋ। କେନ୍ତା ହେଇଥିନି ଗୋ? ପିଲା ରେ ପିଲା, ହଏ ରେ ପିଲା, ଏ ବା ପି, ପି। ଇଟା ମୋର୍ ଟଟି ନା ପାର୍ ରୁକୁଲୁ ଭଲିଆ ଲାଗଲା। ତାକେ ମନୁ ନାଇଁ ପାରୁଛେ ଭୁଲି, ସେ ତ ସଜା ଫୁଟା ଭାବର ମଲି ଗୋ। ମୋର୍ ଧନ ମାଲି ଗୋ, ମୋର୍ ଧନ ମାଲି। ସୈନୀ, ଇହାଦେ ମୋର୍ ଜୀବନ ଛାଡ଼ି ଯିବା ଭଲିଆ ଲାଗୁଛେ, ମୋର୍ କଥା ଟିକେ ମାନ। ଯୋ ମୋର୍ ସୁନା ପରେ, ମୋର୍ ରାନୀ ପରେ, ହେ ମୋର୍ ମାଇକେ ଟିକେ ଧରି ଆନି ଦେବ ଯୋ। ଏ ମା, ହେତି ଲାଗି ଏତେ କଥାବାର୍ତ୍ତା ବୁଲେଇ ବଙ୍କେଇ କରି। ମୁଇଁ ଯେ କାଁ ଲାଗି ଏନ୍ତା ହଉଛେ, କାର କଥା ହଉଛେ ରେ ବଚାର, ତାର ଥୁତନାକେ ଡୁଙ୍ଗୁଛେ। ଆଗେ ବାବୁ, ମୁଇଁ ନି ଯାଇ ପାରେ ବା। କାଏଁ ହେଲା ଯେ ଗୋ? ହଏ ଗୋ। ତମେ ଯଦି ନାଇଁ ଯିବ, ହଁ, ମୁଇଁ ବିଷ ମହୁରା ଖାଇଦେମି। ଏ ମା, ଏନ୍ତା ହେଲେ କାଁ କାମ ଅଛେ କହ ବେଲେ ଛନେ, ମୁଇଁ ପଛରେ ରହିମି। ନା ଗୋ। ଆର୍ ପିଲା ଲିକେ ନାଇଁ ପାରେ, ମୋର୍ ଛୁଆମାନେ ଦେଖୁଛୁ ଆଖି ଝୁମରା ନେ, ବାଲୁ ଛୁଆକେ ଛାଡ଼ିକିରି ଯାଇ ପାରମି? ଯ ମୋର୍ ସୁନା ପରେ। ତମେ କେନ୍ତା ନାଇଁ ବୁଝ ଗୋ? କାଏଁ ହେଲା ଯେ ନାଇଁ ବୋଲୁଛ ଗୋ? ନାଇଁ ଯାଇ ପାରେ ବା। ହେ ତାର ଲାଗି ମହୁରା ଖାଇଦେମି ଗୋ।